ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ସ୍ୱାଗତ କରୁଛେ ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ବନିତା ପ୍ରଧାନ ସମ୍ବଲପୁରୀ ଭ୍ଲଗ୍‌କେ। ଆଉ ଆମେ ଭଲ୍ ଅଛୁ, ଆଶା କରୁଛେ ଆପଣମାନେ ବି ବହୁତ ଭଲ୍ ଥିବେ। ଆଉ ଏଇଟା ନା ମୁଇଁ ବହୁତ ଦିନନୁ ୟୁଟ୍ୟୁବ୍‌କେ ମାନେ ଭ୍ଲଗ୍ ଛାଡୁଛେ ଆଜି। ଆଉ ଆମେ ନା ଗାଁକେ ଯାଇଥିଲୁ, ତ ମୁଇଁ ଭ୍ଲଗ୍ ଦେଇ ନି ପାରୁଥିଲି। ଆଉ ଏଇଟା ପ୍ରୋବ୍ଲେମ୍ ଥିଲା ଯେ କିନି ମାନେ ବହୁତ କମ୍ ଦିନ ଥି କିନି ବହୁତ ଜାଗା ଗଲୁ, ଫେର୍ ମାନେ ଯିବାର ଥିଲା ମୋ ନାନା ଘରମାନ ସବୁ ଜାଗା, ତ ମୁଇଁ ଭିଡ଼ିଓ ବି ବନେଇ ନି ପାରତେ। ସବୁ ନିକେ କିନି ଘାଏ ଘାଏ ଯାଇକି ଆସ୍ଲୁ, ତ ଭିଡ଼ିଓ ବନବାର ମୁଡ୍ ବି ନି ଥିଲା। ଆଉ କେତେ ଆଜ୍ 11 ଦିନ, ମାନେ 10 ଦିନ ଛୁଟି ନେଇଥିଲୁ, ଆଜ୍ 11 ନମ୍ବର ଦିନ ଆଜ୍ ଆସ୍ଲୁ ସକାଲୁ। ଆଉ ବହୁତ ପୁରା ଟାୟାର୍ଡ, ହାରାସମେଣ୍ଟ ବି ଲାଗୁଛେ। ରାନ୍ଧବାର୍‌କେ ବି ମନ୍ ନାଇଁ ଲାଗବାର୍, କଦରା କଦରା ଲାଗ୍ସି। ଗାଁନୁ ଆଇଲେ ଗୁଟେ ନା, ଯାହିଁ ବି ଯାଇଥିବେ, ଆସ୍ଲେ ଟିକେ ରାନ୍ଧବାର୍‌କେ ବି ମନ୍ ନାଇଁ ଲାଗେ। ଆଉ ରାନ୍ଧୁଛେ, ଏଇଟା ଦେଖୁନ୍। ଆଉ ଭାଜି ଶାଗ୍ କରିଦେବି, ଆଉ ଝୁରି ଆନିଛନ୍, ରାନ୍ଧବି। ଆଉ ଦେଖୁନ୍, ଏଇଟା ଭାଜି ଶାଗ୍ ନେଇଛେ ମୁଇଁ, ମିଶା ସୁଝା ଭାଜି ଶାଗ୍ ଏ ସବୁ। ଆଉ ଏଇଟା ନେଇଛେ ବରି ପାତଲଘଣ୍ଟା, ବରି ଲାଲ୍ କରିଦେଇଛେ, ବରି ପାତଲଘଣ୍ଟା ଆଉ ଲେସୁନ୍ ଆଉ କଞ୍ଚା ମିର୍ଚା। ଆଉ ଶାଗ୍ ରାନ୍ଧିବି, ଝୁରି ରାନ୍ଧିବି, ପାତଲଘଣ୍ଟା ଟିକେ କରିଦେବି। ଆଉ ରାନ୍ଧବାର୍‌କେ ବି ମନ୍। ଚାଲୁନ୍ ଫିର୍ ମୁଇଁ ରାନ୍ଧିକିରି କଥା ଲାଗୁଛେ ଆପଣମାନଙ୍କର ସାଙ୍ଗେ। ଆଉ ଦେଖୁନ୍, ଏଇଟା ମୁଇଁ ଭାଜି ଶାଗ୍ କରୁଛେଁ। ଭାଜି ଶାଗ୍ ବାଇଗଣ ସିଝେଇକି ରଖିଥିଲି ଆଗେନୁ। ଆଉ ଏଇଟା ତେଲ୍ ଗରମ ହେଇଗଲାନ, ସୁର୍ଷୋ ଫୁଟେଇ ଦେଇଛେଁ, ଆଉ ଲେସୁନ୍ ଆଉ କଞ୍ଚା ମିର୍ଚା ନେଇଛେଁ ଏଇଟା। ଆଉ ବରି ଟିକେ ବି ଆଗନୁ ଲାଲ୍ କରିଦେଇଥିଲି। ଆଉ ରାନ୍ଧବାର୍‌କେ ବି ମନ୍ ଲାଗବାର୍ ଆଜକା, ଆଉ ଯେନ୍ତା ବି ରାନ୍ଧି ଦଉଛେଁ। ଆଉ ଦେଖୁନ୍, ଭିଡ଼ିଓଟା ଫୁଲ୍ ୱାଚ୍ କରୁନ୍। ଆଉ ମୋର୍ ଭିଡ଼ିଓଟା ଭଲ୍ ଲାଗୁଥିବା ବେଲେ ଆପଣମାନଙ୍କୁ ପ୍ଲିଜ୍ ଲାଇକ୍‌ଟେ କରିବେ। ଆଉ ମୋର୍ ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଆଉ ଏଠି ପାତଲଘଣ୍ଟା ଟିକେ ଲାଲ୍ କରିଦେବି, ମାନେ ଗୁଟେ ଟମାଟର ନେଇଛେ ଛୋଟ୍‌ଟେ। ଆଉ ଏଇଟା ଦେଖୁନ୍, ପାତଲଘଣ୍ଟା ବି ସନ୍ତଲି ହେଇଗଲାନ। ଆଉ ଏତେ ଯେନ୍ ଶାଗ୍ ସିଝେଇ କରି ରଖିଥିଲି, ଆଉ ବାଇଗଣ ଆଉ ଶାଗ୍ ସିଝେଇଥିଲି, ଏଇଟା ଲଗେଇ ଦେଇଛେଁ। ଆଉ ଘାଣ୍ଟି ଘୁଣ୍ଟା କରି ଓହ୍ଲେଇ ଦେବି, ବରି ଲାଲ୍ କରିଥିଲେ ଦେଇକରି। ଆଉ ଏଇଟା ଶାଗ୍ ବି ହେଇଗଲାନ, ଦେଖୁନ୍, ବରି ଲାଲ୍ କରିଥିଲି ଯେନ୍ ଲଗେଇ ଦଉଛେଁ। ଆଉ ଏଇଟା ଖୁରିତେ କାଢ଼ି ଦେଇଛେଁ। ଆଉ ଏଇଟା ଦେଖୁନ୍, ଝୁରି ଆନିଥିଲେ ମାର୍କେଟନୁ, ତ ଏଇଟା ରାନ୍ଧବି ମୁଇଁ। ଆଉ ଦେଖୁନ୍, ଆଡ଼େ ମୁଇଁ ଝୁରି ନେଇଛେଁ 500 ଗ୍ରାମ, ଏଥି ନୁନ୍ ଟିକେ ପକେଇ ଦଉଛେଁ, ଆଉ ହଲ୍ଦି ପାଉଡର୍ ଟିକେ, ଆଉ ଏଇଟା କାଶ୍ମୀରୀ ଚିଲି ଟିକେ, ଆଉ ମିର୍ଚା ଗୁଣ୍ଡ ଟିକେ। ଆଉ ଦେଖୁନ୍, ତେଲ୍ ବି ଗରମ ହେଇଗଲାନ, ମୁଇଁ ଛାନି ବସଲିନ ଏଟା ଝୁରି। ଆଉ ଏଇ ଝୁରି ନା ଟିକେ ବି ନି ବିଲୁଥାଇ, ବଢ଼ିଆ ଝୁରି ଥିଲା। ଆଉ ଏଇଟା ଦେଖୁନ୍, ଝୁରି ବି ଛାନି ହେଇଗଲାନ ପୁରା। ଆଉ ଏଇଟାକେ ରାନ୍ଧବି ଦେଖୁନ୍, ମସଲା ବିସ୍ତାର ଦେବି, ସୋରଷୋ, ଜିରା, ଲେସୁନ୍ ଦେଇକରି। ଆଉ ଦେଖୁନ୍, ତେଲ୍ ଗରମ ହେଇଗଲାନ, ପିଆଜ ଦଉଛେଁ ଏଥି। ଆଉ ମୁଇଁ ଛୋଟ୍ଟେ ପିଆଜ ନେଇଛେଁ, ଆଉ ବେଶୀ ନି ରାନ୍ଧବା, ସବୁ ଝୁରି ଛେନ୍ ଛେନ୍ ନି ରାନ୍ଧେ, ଏତ୍କି ରାନ୍ଧିଲେ ଖାଇ ନି ପାରୁ ଦୁଇ ଜଣ ତ, ବେଲେ କମ୍ ରାନ୍ଧୁଛେଁ। ଆଉ ଅଧା ବେଲୁ ବେଲେ ରାନ୍ଧିଦେବି। ଆଉ ରାନ୍ଧିକି ରଖ୍ଲେ ବି, ରଖିଦେଲେ ଭଲ୍ ନି ଲାଗେ ଝୁରିଟା। ଆଉ ଏଇଟା ଯେନ୍ ବାଟିଥିଲି ମସଲା, ସୋରଷୋ, ଜିରା, ଲେସୁନ୍ ଆଉ ପିଆଜ ଦେଇକରି। ଆଉ ଏଇଟା ଦେଖୁନ୍, ମସଲା ସତଲୁଛେ ମୁଇଁ। ଆଉ ଏଇଟା ହଲ୍ଦି ଟିକେ ଦେଇଛେଁ, ମିର୍ଚା ଗୁଣ୍ଡା ଟିକେ, ଆଉ କାଶ୍ମୀରୀ ପାଉଡର ଚିଲି ଟିକେ। ଆଉ ଦେଖୁନ୍, ଏଇଟା ମସଲା ବି କଷି ହେଇଗଲାନ, ଟିକେ ଭାଜି ହେଇଗଲାନ, ତ ମୁଇଁ ପାଏନ୍ ଟିକେ ଦେଇ ଦେଇଛେଁ ଏଥି। ଆଉ ଏଇଟା ଛୋଟେ ପାତଲଘଣ୍ଟା ଦେଇଛେଁ ମୁଇଁ, ଆଉ କମ୍ ରାନ୍ଧୁଛେଁ ତ ଟିକେ ପାତଲଘଣ୍ଟା ଦେଇଛେଁ। ଆଉ ଟିକେ ବି ମସଲା କରିଛେଁ, ସବୁ ନି ରାନ୍ଧବାର୍ ବେଲେ। ଆଉ ଦେଖୁନ୍, ଏଇଟା କଷି ହେଇଗଲାନ ମସଲା, ତ ମୁଇଁ ଏଇଟା ଝୁରି ଲଗଉଛେଁ। ଆଉ ପାଏନ୍ ନ ପଛେ ଦେବି। ଆଉ ଜଣେ ଜଣେ ପାଏନ୍ କେ ଡବକେ କରି ବି ଦେସନ୍, ତ ମତେ ହେନ୍ତା ଭଲ୍ ନାଇଁ ଲାଗେ ପାଏନ୍ ଡବକେ କରି ଦେଲେ। ମୁଇଁ ମସଲାଥି ଝୁରିକି ଟିକେ ଏନ୍ତା ଟିକେ ମାନେ ଭାଜି ଭାଜି ଲେଖେ ଦେସି, ଆଉ ପଛେ ଗରମ୍ ପାଏନ୍ କରିକି ଦେସି। ତ ମୁଇଁ ଟିକେ ରାନ୍ଧୁଛେଁ ତ କଞ୍ଚା ପାଏନ୍ ଦେଇଦେବି। ଆଉ ଏନ୍ତେ ପାଏନ୍ ଥି ପକେଇଦେଲେ ମସଲାଟା ନି ଲାଗେ ଏନ୍ତା ଲାଗ୍ସି ମତେ। ହେଥି ଡବକେ ଲାଗ୍ସି ଯେ ମତେ ହେନ୍ତା ଲାଗ୍ସି ବୋଲେ ମୁଇଁ ଟିକେ ଭାଜି ଦେସି କରେଇ ଥିନ। ଆଉ ଦେଖୁନ୍, ମୁଇଁ କଞ୍ଚା ପାଏନ୍ ଲଗଉଛେଁ। ଆଉ ବେଶୀ ଝୋଲ୍ ବି ନି କରବାର୍ ମୁଇଁ। ଲୁଟୁର୍ ପୁଟୁର୍ କରି, ବେଶୀ ଝୋଲ୍ କଲେ ବି ଭଲ୍ ନାଇଁ ଲାଗେ ଝୁରି। ଆଉ ଦେଖୁନ୍, ଏଇଟା ଝୁରି ତୁନ୍ ବି ହେଇଗଲାନ। ତ ଭିଡିଓଟା ଏତ୍କି ହିଁ ଥିଲା ମୋର୍ ଆଜିର୍। ଆଉ ମୁଇଁ ଏଥିର୍ଲାଗି ଭିଡିଓ କଲି କି ଏତ୍କି ଦିନ୍ ହେଲାନ ଭ୍ଲଗ୍ ନାଇଁ ଛାଡୁଥାଇ ବୋଲି। ଆଉ ସଭେ କହୁଥିବେ ଏତ୍କି ଦିନ୍ କାଁ ହେଲା ଯେ ଭ୍ଲଗ୍ ନାଇଁ ଛାଡ଼ବାର୍ କହିକରି। ତ ମୁଇଁ ଭ୍ଲଗ୍ଟା ଦେଇଦେସି ଭାବଲି। ଆଉ ଆଜିର୍ ଭିଡିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ଜନାବେ। ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆଉ ଦେଖା ହେମା ଫିର୍ ନେକ୍ସଟ ଭିଡିଓ। ଆଉ ମୁଇଁ ଗାଁକେ ଯାଇଥିଲି, ଆଉ କାଏଁ କାଏଁ ଭିଡିଓ ଟିକେ ଟିକେ ବନେଇଛେଁ, ମୁଇଁ ପୋଷ୍ଟ କରବି। ଆଉ ଦେଖମା ଫିର୍ ନେକ୍ସଟ ଭିଡିଓରେ। ଟାଟା।